ନମସ୍କାର, ଜୟ ମା ସମଲେଇ। ଦେଖୁନ୍, ଇଟା ମା ଇଆଡ଼େ କମ୍ ଉକୁଲୁଛନ୍, ମାନେ ଇଟା ଇ ଡିଜାଇନଟା, ଇ ଡିଜାଇନ ଏବେ ବୁନା ହଉଛେ ଶାଢ଼ୀ। ଟିକେ ଅଟକା ଦେମା, ଟିକେ ଅଟକି ଦିଅ। ଦେଖୁନ୍, ଇ ଡିଜାଇନଟା ଏବେ ଶାଢ଼ୀରେ ବୁନା ହଉଛେ। ଇଟା ଦେଖୁନ୍, ଇ ଡିଜାଇନକେ ଇଟା ଡବଲ ବର୍ଡର। ଇଟା ଦେଖୁନ୍, ଟ୍ରାଇବାଲ ଟେରାକୋଟା ଚକ୍ର ହେଇଛେ। ଇଟା ଯିବା ଆମର୍ ଇ ମେସିନ୍ କି, ମାନେ ଇନରୁ ଦେଖୁନ୍, ଇଟା ସବୁ ପତଲା ସୂତା, ଇଟା ଇନୁ ଗୁର୍ହା ହଉଛେ। ତାପରେ ଇନରୁ ଯିବା ଆଉ ଗୁଟେ ଜାଗା ନିକି ଯାଉଁ। ଇନରୁ ଷ୍ଟାର୍ଟ ହେଲା ଆମର୍ ଅରଟନୁ, ଇଟା ସୂତା ଇନୁ ଗୁର୍ହା ହଉଛେ। ଦେଖୁନ୍, ଏଥିରେ ମା ଏବେ ସୂତା ଗୁରୁଥିଲେ, ଏବେ ଫେର୍ ଇନକେ ପଲେଇ ଆସଲା। ଇନରୁ ଡାଇରେକ୍ଟ ଯିବା, ଏଠି ଦେଖୁନ୍, ଅରଟରେ ମା ଏବେ ଗୁରୁଛନ୍। ଇନରୁ ଡାଇରେକ୍ଟ ଯିବା ଆମର୍ ମଙ୍ଗାନିକି। ଦେଖୁନ୍, ହେଟା ଇନକେ ଆସଲା, ତାପରେ ଇନରୁ ଇହାଦେ ଶାଢ଼ୀ ବୁନା ହେବା। ଡିଜାଇନ ମାନେ ଦେଖୁନ୍ କେନ୍ତା ହେଇଛେ। ଆଉ ଏଟା ଦୁଇ ଲୋକ୍ ବୁନଲେ ପୁରା ମସ୍ତ ସଫା ହେସି ବୋଲିରି। ଇ ଡିଜାଇନଟା ଏଥିରେ ଗୁର୍ହା ହେଇଛେ, ଦେଖୁନ୍। ଏଥିରେ ଏଟା ଗୁର୍ହା ହେଇଛେ। ଏଇଟା ତାପରେ ବୁନତେଲ୍ ଗଲେ ଇ ଡିଜାଇନ ହେତେଲ୍ ଯିବା। ଆଉ ଏଟା କେତେ ପତଲା ସୂତା ବୁନା ହଉଛେ ଦେଖୁନ୍। ଇ ସୂତା ଗୁଟେ ଗୁଟେ କରି, ଗୁଟେ ଗୁଟେ କରି 120 ନମ୍ବର ସୂତା। ଏଇଟା 12 ହାତ ବୁନଲେ ଏକ ଗୁଟେ ଶାଢ଼ୀ ହେସି। ଦେଖୁନ୍, ଏଇଟା ମା ବାପା ବୁନୁଛନ୍। ଦେଖୁନ୍, ଏଇଟା ଡିଜାଇନ ହଉଛେ, କେନ୍ତା ମସ୍ତ ଲାଗୁଛେ ଡିଜାଇନ। ଆପଣଙ୍କୁ କେନ୍ତା ଲାଗୁଛେ କମେଣ୍ଟରେ କହିବେ। ଧଡ଼ିର ଫୁଲ୍ ଦେଖୁନ୍, ଏଇଟା ଶାଢ଼ୀ ମାନେ ବୁନବାରଟା ଉଲ୍ଟିଆ ବୁନା ହେସି, ତାପରେ ଏଇଟା ଶାଢ଼ୀ ସିଧା ହେସି। ଦେଖୁନ୍, ଇଟା ଯେନ୍ ଲାଗିଛେ, ଏଇଟା ଦେଖୁନ୍, ଇ ବାଡ଼ି ସାଙ୍ଗେ କନେକ୍ଟ ଅଛେ। ଏଇଟା ଆମର୍ ଟିକେ ଉଚାଲ ଫୁଲ୍ କହେସନ୍। ଏଇଟା ହେସି ଆମର୍ ଧଡ଼ିର ଫୁଲ୍। ଦେଖୁନ୍, ରୁଦ୍ରାକ୍ଷ ଫୁଲ୍। ଇଥର ବୋଲି ହେ ରୁଦ୍ରାକ୍ଷ ଫୁଲ୍ ହଉଛେ। ଦେଖୁନ୍, ଏଇଟା ପୁରା ସବୁ ମଙ୍ଗାଶାଲ୍। ଦେଖୁନ୍, ଆମର୍ ପୁରା କେତେ ଜିନିଷ୍ ଲାଗିଛେ। ଏଇଟା ସେ ଧଡ଼ିର, ଏଇଟା ସୂତା ଦେଖୁନ୍, ଧଡ଼ିର ସୂତା ଏଇଟା। ଏଇଟା ପାଟ ସୂତା ଏ। ଦେଖୁନ୍, ଡିଜାଇନ ବି ପୁରା ମସ୍ତ ପାଟ ବେଳେ ସାଇନିଂ ଆସୁଛେ। ହଁ, ଆଉ ଗୁଟେ ଜିନିଷ୍ ଦେଖାବାର ଥିଲା ଆପଣଙ୍କୁ। ଦେଖୁନ୍, ଏଇଟା ଧଡ଼ିରେ ଯେନ୍ କଣ୍ଟା ଲଗାସନ୍, ଏଇଟା ଦେଖୁନ୍ କେନ୍ତା ମାନେ ଧାର କଣ୍ଟା ଲାଗିଛେ। ଇ କଣ୍ଟା ଲାଗି କଣ୍ଢା ଚିହ୍ନା ଥିସି। ଏଇଟା ଟିକେ ଟିକେ କରି ମିଟି ଯାସି, ଯେନ୍ ସଫା ବୁନକର୍ ମାନଙ୍କରଟା, ନାଇଁ ତ ଜଣେ ଜଣଙ୍କରଟା କଣ୍ଢା ଥିସି ଥିଲା, ଆପଣମାନେ ବି ଜାନିଥିବେ। ଆଉ ଏଇଟା କାଣା ହେସି କି ଟିକେ ଇଆଡ଼େ ସିଆଡ଼େ ଯଦି ଏଇଟା ଜାକି ଜୁକା ହେଇଗଲେ, ଏଇଟା ଧଡ଼ି ଛିଡ଼ି ଯାଏସି, ହେଟାକି ଡ୍ୟାମେଜ୍ କହେସନ୍। ଦେଖୁନ୍, ଆଉ ଡିଜାଇନ କେନ୍ତା ଲାଗୁଛେ ଆପଣମାନେ କମେଣ୍ଟରେ କହିବେ। ପାଟ ଧଡ଼ି, ଡବଲ ବର୍ଡର, ଫିର୍ ବ୍ଲାଉଜ ୱାର୍କ ବାଲା ପାଟ ଡିଜାଇନ। ଦେଖୁନ୍, ବହୁତ ମସ୍ତ ଲାଗୁଛେ ପୁରା, ଆଉ ସାଇନିଂ ବି ଆସୁଛେ ଏଇଟା। ମୁଇଁ ଆପଣଙ୍କୁ ଷ୍ଟାର୍ଟିଂରୁ ଦେଖାଇଲି ନା, ଫାର୍ଷ୍ଟ ସେ ବଡ଼ ଥି ଗୁର୍ହା ହେସି, ତାପରେ ଇ ଛୋଟ ଜାଗା ନେଇକି ଆସି, ତାପରେ ଏକର ବୁନା ହେସି। ଦେଖୁନ୍, ଇ ଡିଜାଇନ କିଛି ଜଣା ନାଇଁ ପଡ଼ବା। ଏଇଟା ଶାଢ଼ୀ କାଟଲା ପରେ ମୁଇଁ ଗୁଟେ ଭିଡ଼ିଓ ବନେଇଦେମି, କେନ୍ତା ଫୋଲ୍ଡ କରସନ୍ ଯେ ଦେଖବେ, ପୁରା ଷ୍ଟାର୍ଟିଂରୁ ଏଣ୍ଡ ତକ୍। ଆଉ ଏଇ ଶାଢ଼ୀ ଏଇଟା କାଟବାର୍ ନାଇଁ ତେଲ୍ ଦେଖୁନ୍ ଡିଜାଇନଟା। ଆଉ ଏଇଠି ଆମେ କଷ୍ଟମର ଆସିକରି ଡିଜାଇନ ଦେଖିକରି ତିନିଟା ବୁକ୍ କରି ସାରିଲେନ। ଦେଖୁନ୍, ବହୁତ ଲୋକ୍ କହିଲେନ ବି। ନମସ୍କାର, ଜୟ ମା ସମଲେଇ।